ଜୁହାର, ଜୟ ମା ମାଣିକେଶ୍ୱରୀ, ଜୟ କୋଶଲ। ମୁଇଁ ପିଣ୍ଟୁ ଆପଣ ମାନକେ ସ୍ୱାଗତ କରୁଛେଁ ପଦ୍ମ ଇନଫରମେସନ ୟୁଟ୍ୟୁବ ଚ୍ୟାନେଲ କେ। ଆଜିର୍ ଭିଡିଓରେ ଆମେ କଥା ହେମା ଯେ ଯେନ୍ଟା କି ବୋରୱେଲ ଯଦି ଆପଣ ଆବେଦନ କରିଛନ୍ ତ କେବେ ଖୁଲା ହେବା ଆଜ୍ଞା। ଦେଖନ୍, ଆପଣକେ ଜାନିଥିବେ ଆପଣ ମାନେ ଯେ ଅନଲାଇନ ଡେଟ୍ ଟା ଆମର ଥିଲା ଆଜ୍ଞା, ଯେନ୍ଟା କି 2023 ମସିହାର ନଭେମ୍ବର ଡିସେମ୍ବର ମାସରେ ଯେନ୍ଟା କି ଅନଲାଇନ ଡେଟ୍ ଥିଲା, କିନ୍ତୁ ଏବେ ତକ୍ ସେଟାକେ ରାଜ୍ୟ ସରକାର ନାଇଁ ଖୁଲାବାର୍ ତା, ସେ ବୋରୱେଲ କେବେ ଖୋଲା ହେବା ଆଜ୍ଞା। ଆର୍ ଆପଣ ଜାନିଥିବେ ଯେ ସୋଲାର ବାଲା ଆଉ ଗୋଟେ ଥିଲା ଇଲେକ୍ଟ୍ରି ବାଲା, ଦୁଇଟା କନେକ୍ସନ ଦେଇକିନା ବୋରୱେଲଟା କରାଯିବା ବୋଲିକିନା କୁହାଉଥିଲା। ଅଧା ଚାଷୀ କରିଛନ୍ ସୋଲାର ନେ ଆଉ ଅଧା ଚାଷୀ କରିଛନ୍ ଇଲେକ୍ଟ୍ରି ନେ। ଯେନ୍ ମାନେ ବି ବିପିଏଲ କାର୍ଡ ଥିଲା, ସେମାନକେ 10,000 ଟଙ୍କାରେ ଅନଲାଇନ ଟା ହେଇଥିଲା, ଆଉ ଯେନ୍ଟା କି ବିପିଏଲ ଯାର୍ ନାଇଁ ଥାଇ ଆଜ୍ଞା, ତାରଟା 20,000 ଟଙ୍କାରେ ଜମା ଦେଇଥିଲେ ଫିକ୍ସଡ ଡିପୋଜିଟ ଯେନ୍ଟା କି ବ୍ୟାଙ୍କରେ ଆଜ୍ଞା। ତାପରେ ଦେଖନ୍, ଏତେ ଦିନ ବିତିଗଲା ପରେ ବି ଆମର ରାଜ୍ୟ ସରକାର ଯିଏ କି ମୋହନ ଚରଣ ମାଝୀ ଏବେ ତକ୍ କିଛି ବି ଆକ୍ସନ ନାଇଁ ନେବାର୍। ଯଦି ଆକ୍ସନ ନେତେ ବୋଇଲେ ଚାଷୀ ମାନେ କିଛି ମାତ୍ରାରେ ଉପକୃତ ହେତେ। ଇ ଭିଡିଓ କେ ଏତେ ମାତ୍ରାରେ ସେୟାର କରନ୍ ଯେ ଇ ଭିଡିଓ ଯେନ୍ତା କି ପହଞ୍ଚି ପାରବା ତାଙ୍କର ଡିପାର୍ଟମେଣ୍ଟ କେ, ଯେନ୍ତା କି ସେମାନେ ଚାଷୀ ମାନକେ ବୋରୱେଲ ଖୁଲବା ଲାଗି ସହାୟତା କରବେ। ଦେଖନ୍, ଏବେ ଇନେନେ ଯଦି ଆମେ ଟଚ୍ କର୍ମା, ଦେଖି ପାରୁଥିବେ ଇଟା ହଉଛେ ସେ କ୍ଲଷ୍ଟର ବାଲା, ଯେନ୍ କି ଡିପ୍ ବୋରୱେଲ ବାଲା। ଇନେ ଆମେ ଯଦି ଟଚ୍ କର୍ମା ବୋଇଲେ ଅନଲାଇନ ରେଜିଷ୍ଟ୍ରେସନ କ୍ଲୋଜ ଲେଖିଛେ, ଯେନ୍ଟା କି 2024 ନେ ବି ଅନ୍ ନାଇଁ ହେଇ, 2025 ରେ ଏପ୍ରିଲ ମାସ, ମେ ମାସ ଚାଲଲା। ଏବେ ଦେଖି ପାରୁଥିବେ ଇଟା ମାନେ ସବୁ କିଛି କ୍ଲୋଜ ଅଛେ। ଦେଖନ୍, ଇ ହିସାବରେ ଯେନ୍ଟା କି ବି ଆପଣ ଟଚ୍ କରବେ ବୋଇଲେ କ୍ଲୋଜ ଅଛି। ନବୀନ ସରକାର ଥିଲା ଟାଇମ ରେ ଇଟା ମାନେ ଅନଲାଇନ ହେଇଥିଲା 2023 ମସିହା ଡିସେମ୍ବର ନଭେମ୍ବର ମାସରେ, କିନ୍ତୁ ଏବେ 2024 ଗଲା, 2024 ରେ ବି ଇଲେକ୍ସନ ଅଛେ ବୋଲିକିନା କିଛି ବି ନାଇଁ କରି ବୋରୱେଲ ବିଷୟରେ ଚାଷୀ ମାନଙ୍କର ଲାଗି। ଆଉ ରବି ଫସଲ ନେ କେନ୍ତା କିନା ଚାଷୀ ମାନେ ଚାଷ କରି ପାରବେ ଧାନ ଚାଷ, ଯଦି ବୋରୱେଲ ଥିବା ବେଲେ ତ କରି ପାରବେ। ତାପରେ ଆର୍ ଗୁଟେ ମେନ୍ କଥା ହେଲା ଯେ ଦେଖନ୍, ଯଦି ଚାଷୀ ମାନଙ୍କର ମଙ୍ଗଳ ଚାହୁଁଛନ୍ ବୋଇଲେ ସିଏମ କିଷାନ ଇଟା ମାନେ ତ ଦିଆଯାଉଛେ, ପିଏମ କିଷାନ ଦିଆଯାଉଛେ, କିନ୍ତୁ ଯଦି ଇ ରବି ଫସଲ ନେ ଯଦି 2000 ଟଙ୍କା ଦିଆଯାଉଛେ ସିଏମ କିଷାନ ପଇସା, ଇ ପଇସା ଚାଷୀ କେନେ ଲଗାବା? ଇଟା ଗୁଟେ ଭାବବା କଥା ସରକାର। ଆର୍ ସେ ବିଷୟରେ ଧ୍ୟାନ ଦେଇକିନା ବୋରୱେଲ ଟେ ଖୁଲାବାର କଥା, ଯେନ୍ ଚାଷୀ ମାନେ କି ଆବେଦନ କରିଛନ୍। ଆଉ ଇ 2000 ଟଙ୍କା ନି ହେଲେ ଚାଷୀ କାଏଁ କାମେ ଲଗାବା ଆଜ୍ଞା? ମଦ ପିଇବା ଛଡ଼ା ଦ୍ୱିତୀୟ କାମ କିଛି ନାଇଁ ସେ। ଯେନ୍ ସିଏମ କିଷାନ ରବି ଫସଲ ଟାଇମ ରେ ଦିଆଯାଉଛେ ସେ 2000 ଟଙ୍କା କି, ଆଉ ଯେନ୍ଟା କି ଖରିଫ ଫସଲ ଟାଇମ ରେ ଦିଆଯାଉଛେ ସେ 2000, ନୂଆଖାଇ ଟାଇମ ରେ ତ ଚାଷୀ ଆରାମ ସେ ଲଗେଇ ପାରବା ଯେନ୍ଟା କି ଚାଷ ନେ ଆଜ୍ଞା। କିନ୍ତୁ ଏବେ ଯଦି ଚାଷୀ କାଏଁତି ଲଗାବା, ସେଟା ବି ଟିକେ ଭାବବା କଥା ସରକାର। ବୋରୱେଲ ମାନେ ଆମର ଓଡ଼ିଶାରେ ଖୋଲେଇ ଦେଲେ ଚାଷୀ ମାନେ କିଛି ମାତ୍ରାରେ ଉପକୃତ ହେତେ। ଆପଣ ମାନେ ଯଦି ବୋରୱେଲ ଆପ୍ଲାଏ କରିଛନ୍ ତ ଆମର କମେଣ୍ଟ ବକ୍ସ ରେ କମେଣ୍ଟ କରୁନ୍। କମେଣ୍ଟ ବକ୍ସ ପୁରା ଖାଲି ଅଛେ। ଆଉ ଏବେ ତକ୍ ଯଦି ଆପଣ ମାନେ ଆମର ଚ୍ୟାନେଲ କେ ସବସ୍କ୍ରାଇବ ନି କରବାର ତ ସବସ୍କ୍ରାଇବ ଟେ କରି ଦେଇଥାଉନ୍ ଆଉ ପାଖେ ଥିବା ବେଲ ଆଇକନ କେ ଦବେଇ ଦେଇଥାଉନ୍, ଏନ୍ତା ନୂଆ ନୂଆ ଭିଡିଓ ଆପଣ ମାନେ ଆମର ଚ୍ୟାନେଲ ମାଧ୍ୟମରେ ପାଇବା ଲାଗି। ଆଉ ମୁଇଁ କହୁଛେଁ ଯେ ସିଏମ ଆମର ଯିଏ କି ଟିକେ ବି ଧ୍ୟାନ ନାଇଁ ଦେବାର ବୋରୱେଲ ଉପରେ ଆଜ୍ଞା, ଟିକେ ବି ଧ୍ୟାନ ନାଇଁ ଦେବାର। ଟିକେ ବି ଧ୍ୟାନ ଦେବାର କଥା, କିନ୍ତୁ ଟିକେ ବି ଧ୍ୟାନ ନାଇଁ ଦେବାର। 2025 ମସିହାର ଏପ୍ରିଲ ମାସ ଆଡ଼େ ଖୋଲବା କଥା, କାଏଁ ଯେ କି ସବୁ ମୁଗ ବିରି ମାନେ ସବୁ ଘିଚା ସରଲା ନା। ଯଦି ଜମି କେ ଦେଖି ଯିବେ ବୋଇଲେ କିଛି ବି ଚାଷ ନାଇଁ ନା ଆଜ୍ଞା, କିଛି ବି ଚାଷ ନାଇଁ ନା, ତ ସେ ଜାଗାରେ ଆପଣ ମାନେ ଖୋଲି ପାରବେ ବୋରୱେଲ। ଆଉ ଆର୍ 2 ମାସ, ଆର୍ ମାସେ ଖଣେ ଗଲା ବୋଇଲେ ଖୋଲି ନାଇଁ ହୁଏ ନା ଆଜ୍ଞା, କାଏଁ ଯେ ବୋଇଲେ ତସି ତୁସା କରି କପା କରବେ, କପା କରବା ଲୋକ୍ ଆରୁ ଖରିଫ ଋତୁ ଲାଗି ଅଧା ଲୋକ୍ ଧାନ ବି କରବେ। କିନ୍ତୁ ଏବେ ଖୁଲବାର ଲାଗି ଟାଇମ ଅଛେ ଗୁଟେ ମାସ ଭିତରେ, ଯଦି ଖୁଲବେ ବୋଇଲେ ଖୁଲି ପାରବେ, ନାଇଁ ତ ନାଇଁ ଖୁଲି ପାରନ୍। ସେ ବିଷୟରେ ଟିକେ ଧ୍ୟାନ ଦେବେ। ଏତ୍କି କହି କରି ଆମର ଭିଡିଓ କେ ଇନେ ଶେଷ କର୍ମା। ବାୟ ବାୟ, ଟେକ୍ କେୟାର, ଜୟ ଯବାନ, ଜୟ କିଷାନ।